ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଭାଇ ବୁହେନ୍ ମାନକୁ ମୋର୍ ଜୁହାର୍। ଭିଡିଓରେ ଯଦି ନୂଆ ଅଛନ୍ ବୋଇଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ ଟି କରିଦେବେ। ଆଉ ଆଜିର୍ କାହାଣୀ ହେଲା ବୁଢ଼ୀର୍ ବୁଦ୍ଧି। ପାହାଡ଼ ଜଙ୍ଗଲ ଘେରା ଅଞ୍ଚଲନେ ଗୁଟେ ଛୋଟ୍ ଗାଁ। ସେ ଗାଁନେ ଦୁଇ ବୁଢ଼ା ବୁଢ଼ୀ ରହୁଥିସନ୍। ପରର୍ ଘରେ ମୂଲ୍ ଲାଗି ଭୁତି କୁତିଆ କରି ଚଲୁଥିସନ୍। ଦିନେ ବୁଢ଼ୀ ରାନ୍ଧୁ ରାନ୍ଧୁ କାଠ୍ ସରିଯାଏସି ଯେ ବୁଢ଼ାକେ କହେସି, ଘରେ କାଠ୍ ଝାଟି ବୋଲି ଖଣେ ନାଇଁ, ଯେ ରାନ୍ଧସି ସେ ଜାନ୍ସି। ଇ ବୁଢ଼ାର୍ କାଣା, ଯେନ୍ତା ସେନ୍ତା ରାନ୍ଧିଦେଲେ ବସିକରି ଖାଏଲା। ବୁଢ଼ୀର୍ ଏନ୍ତା ଟିକଲ୍ କଥା ଶୁନି ବୁଢ଼ା ଟଙ୍ଗିଆଟେ ଧରି ଜଙ୍ଗଲକେ ଚାଲ୍ଲା। ଜଙ୍ଗଲ ଭିତରକେ ଯାଇକରି ଗୁଟେ ବଡ଼୍ ଗଛ୍‌କେ ଚଢ଼ି ଖେନିଟେ ମାରବାକେ କଲା। ଯେନ୍ତା ଗୁଟେ ଦୁଇ ପାହାର୍ ଚୋଟ୍ ଦେଇଛେ, କିଏ ଗୁଟେ କହେଲା, "ଏ ଭାଇ, ରହିଯା, ଇ ଗଛ୍‌କେ ନାଇଁ ମାର୍।" ବୁଢ଼ା ଚାରିଆଡ଼େ ଦେଖଲା, ପାଖେ ଆଖେ କିଏ ନାଇଁ। ବୁଢ଼ା ଆବା କାବା ହେଇ କହେଲା, "କିଏ କହୁଛ ଭାଇ? ମୋର୍ ଘରେ କାଠ୍ ସରିଯାଇଛେ ଯେ ବୁଢ଼ୀ କଲ୍ କଲ୍ କହେଲା ବୋଲି ମୁଇଁ କାଠ୍ ଟିକେ ଭାଙ୍ଗି ଆସିଛେଁ।" ବୁଢ଼ାକେ ଆର୍ ଥରେ ଶୂନ୍ୟବାଣୀ ହେଲା, "ହଁ, ମୁଇଁ ପରେ, ହଁ, ମୁଇଁ ତୋର୍ ଦୁଃଖ୍ ବୁଝୁଛେଁ, ହେଲେ ମୁଇଁ ଜଣେ ଗନ୍ଧର୍ବ, କାହିଁ କେତେ ଦିନୁ ଇ ଗଛେ ରହୁଛେଁ। ତୁଇ ଇ ଗଛ୍‌କେ ନାଇଁ ମାର୍, ତାର୍ ବଦଲାଥି ମୁଇଁ ତତେ ବର୍ ଦେମି, ତୁଇ ଯାହା ଇଚ୍ଛା ମାଗ୍।" ବୁଢ଼ା ଗନ୍ଧର୍ବକେ ଜୁହାର୍ କରି କହେସି, "ମହାପ୍ରୁ, ତୁମେ ଯଦି ଏତ୍କି ଦୟା କରୁଛ ହେଲେ ମତେ ଟିକେ ସମିଆ ଦିଅ। ମୁଇଁ ତ ବର୍ ମାଗି ନାଇଁ ଜାନେ। ମୁଇଁ ମୋର୍ ବୁଢ଼ୀକେ ପଚରେଇ କରି ଆସ୍ମି।" ଗନ୍ଧର୍ବ କହେସନ୍, "ହଉ, ଠିକ୍ ଅଛେ, ଯା, ଜଲ୍ଦି ଆଏବୁ, ମୁଇଁ ତତେ ଜଗିଛେଁ।" ବୁଢ଼ା ହଁ କରି ଘର୍ ମୁହାଁ ଚାଲ୍ସି। ବାଟେ ଯାଉ ଯାଉ ବୁଢ଼ାର୍ ଛୁଆ ଦିନର୍ ସାଙ୍ଗଟେ ଭେଟ୍ ପଡ଼୍ସି। ବୁଢ଼ାକେ ପଚରାସି, "କାହିଁ ବୋ ଦଦା, ଏନ୍ତା ତରସର୍ ହେଇ ଧାଉଁଛୁ?" ବୁଢ଼ା ସବୁ କଥା କହେସି ଆର୍ ପଚରାସି ଯେ, "ନାଇଁ ବୋ, କାଏଁ ବର୍ ମାଗଲେ ଭଲ୍ ହେବା, ଟିକେ କହ ତ?" ବୁଢ଼ାର୍ ସାଙ୍ଗ କହେସି, "ହେଟା ଗୁଟେ ନାଇଁ ଜାନୁ ବୋ? ତୁଇ ରଜା ହେବା ଲାଗି ବର୍ ମାଗ୍। ତୁଇ ରାଜା ହେଲେ ମତେ ମନ୍ତ୍ରୀ କରବୁ, ଦେଖବୁ କେଡ଼େ ସୁଖେ ରାଜ୍ ଚଲାମା।" ବୁଢ଼ୀ କହେସି, "ଠିକ୍ କହୁଛ ଭାଇ, କଥାଟା ମୋର୍ ମନ୍‌କେ ପାଏଲା, ଖାଲି ବୁଢ଼ୀକେ ଟିକେ ପଚରେଇ କରି ଆଇସି।" ହେନ୍ତା କହି ଫେର୍ ଘର୍ ମୁହାଁ ଚାଲ୍ଲା ଯେ ଏକା ନିଶ୍ୱାସେ ଘରେ ପହଞ୍ଚିଲା। ବୁଢ଼ୀ ଦେଖ୍ସି ବୁଢ଼ା ଧଁ ସଁ ହେଇ ଘରକେ ଆସୁଛେ। ବୁଢ଼ୀ ପଚରାସି ଯେ ବୁଢ଼ା ସବୁ କଥା କହେସି। ଗନ୍ଧର୍ବର୍ ବର୍ ଯାଚବାଟା, ତାର୍ ସାଙ୍ଗ୍ ରଜା ମନ୍ତ୍ରୀ ହେମା ବୋଲି କହେବାଟା ସବୁ କହେସି। ଇଟା ଶୁନିକରି ବୁଢ଼ୀର୍ ଖୁସି କହେଲେ ନି ସରେ। ତାର୍ ପରେ ବୁଢ଼ା କହେସି ଯେ, "ରଜା ହେବା ବର୍ ମାଗିନେମି ତ?" ଟିକେ ଚୁପ୍ ହେଇ ବୁଢ଼ୀ କହେସି, "ନାଇଁ ନାଇଁ, କଥାନେ ଅଛେ, ପରର୍ ବୁଦ୍ଧି କୁକୁର୍। ତାର୍ ଛଡ଼ା ରଜା ହେବାନେ କେତେ ଝାମେଲା, ସେଥିନେ ଫେର୍ ବିପଦ୍ ଅଛେ, ଚିନ୍ତା ବି ଅଛେ। ଆମେ ହେତ୍କି ଝାମେଲାନେ କାଏଁ ପସ୍ମୁ?" ବୁଢ଼ା କହେସି, "ରଜା ହେବାନେ କାଏଁ ଝାମେଲା ଅଛେ ବୋ?" ବୁଢ଼ୀ କହେସି, "ତୁମେ ହେତ୍କି ନାଇଁ ଜାନ୍ବାର୍ କେଁ? ରଜା ହେବ, କେତେ ପରଜା ପାଲ୍ବ, ଆର୍ ଭାବ ତ, ରାମ ଭଗବାନଙ୍କର୍ ବନବାସ୍, ପାଣ୍ଡବମାନଙ୍କର୍ ଅଜ୍ଞାତବାସ୍, ନଲ ରଜାର୍ ରାଜ୍ୟନାଶ, ରାବଣର୍ ସର୍ବନାଶ, ଇମାନେ ରଜା ହେଇକରି କେତେ ନାଇଁ ଦୁଃଖ୍ ପାଇଛନ୍। ଇଟା ସବୁ କାଏଁ ପାସରି ଗଲ? ରଜା ହେବାଟା କମ୍ ଝାମେଲା ବୋଲି ଭାବୁଛ କେଁ?" ବୁଢ଼ା ଶୁନିକରି କହେସି, "ସତେ ତ, ଇ ସବୁ ମୁଇଁ ଭାବି ନାଇଁ ଥାଇ। ତୋର୍ ମୁଡ଼େ ଏତ୍କି ବୁଦ୍ଧି ଅଛେ, ମୁଇଁ ଆଜି ଜାନ୍ଲି। ତୁଇ କହ, ଏବେ କାଏଁ ବର୍ ମାଗ୍ମି?" ବୁଢ଼ୀ ଆର୍ ଟିକେ ସର୍ଦା ହେଇକରି କହେସି, "ଦେଖ, ଆମର୍ ତ କିଛି ନାଇଁ, ହାତ୍ ଚଲ୍ଲେ ପେଟ୍ ଚଲ୍ବାର୍ ଲୋକ୍। ତୁମେ ଗନ୍ଧର୍ବ ମହାପୁରୁକେ ଆର୍ ଦୁଇଟା ହାତ୍ ଆର୍ ମୁଡ଼୍ ଗୁଟେ ମାଗ। ଯେତ୍କି ହାତ୍ ଆର୍ ମୁଡ଼୍ ଥିବା, ହେତ୍କି କାମ୍ କରିପାର୍ମା, ଆର୍ ଦୁଇ ପଏସା ଏତ୍କା ପାଏମା।" ବୁଢ଼ା ହଁ କରି ଗନ୍ଧର୍ବ ପାଖ୍କେ ଯାଇ ବର୍ ମାଗ୍ସି। ସତ୍କେ ସତ୍ ଗନ୍ଧର୍ବର୍ ବର୍ ପାଇ ବୁଢ଼ାର୍ ଦୁଇଟା ମୁଡ଼୍ ଆର୍ ଚାର୍ଟା ହାତ୍ ହେସି। ବୁଢ଼ା ସର୍ଦା ହେଇ ଘର୍କେ ଫିରୁଥିସି ଯେ ବାଟେ ପିଲା ଛୁଆମାନେ ଖେଲୁଥିସନ୍। ଦୁଇଟା ମୁଡ଼୍ ଆର୍ ଚାର୍ଟା ହାତ୍ ଥିବାର୍ ଲୋକକେ ଦେଖି ରାକ୍ଷସଟେ ଆସ୍ଲା, ରାକ୍ଷସଟେ ଆଏଲା ବୋଲି ରଢ଼ି ଛାଡ଼୍ସନ୍। ଗାଁର୍ ଲୋକମାନେ କିଏ ଠେଙ୍ଗା, କିଏ ବାଡ଼ି ଧରି ରାକ୍ଷସ ବୋଲି ବୁଢ଼ାକେ ପିଟ୍ତେଲ୍ ପିଟ୍ତେଲ୍ ମାରିଦେସନ୍। ହେଥିର୍ ଲାଗି ପରେ କହେସନ୍, କେତେଟା ବିପଦ୍ ନିଜର୍ ନିର୍ବୁଦ୍ଧିଆ ବୁଦ୍ଧିର୍ ଲାଗି ବି ଆଇସି।